ନମସ୍କାର, ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଜୟ କଳା। ମୁଇଁ ଆପଣମାନଙ୍କର ସୁଜିତ। ଆଜି ମୋର୍ ଜିତେନ ଭାଇ ସାଙ୍ଗେ ଫେର୍ ଘାଏ ଭେଟ୍ ପଡ଼ିଛୁ। ତ ଆପଣମାନେ ଜାନିଥିବେ ଜିତେନ ବଘାର, ଯେ କି ଦଣ୍ଡ ନୃତ୍ୟ କଳାକାର, ସେ ରାମଚଣ୍ଡୀ ଦଣ୍ଡ ନୃତ୍ୟରେ ସେ ଦୂତୀ ଭୂମିକା ଅଭିନୟ କରସନ୍। ରାମଚଣ୍ଡୀ ଦଣ୍ଡ ନୃତ୍ୟ ଦଣ୍ଡ ସମ୍ରାଟ ରସିକ ସାହୁ ତାଙ୍କର ପାର୍ଟି, ସେ ତାଙ୍କର ନିର୍ଦ୍ଦେଶକ, ଆଉ ସେ ବି ସେଥିରେ ଅଭିନୟ କରସନ୍। ତ ଆଜି ଜିତେନ ଭାଇ ସାଙ୍ଗେ ଆମେ ଭେଟ୍ ପଡ଼ିଛୁ, ଜିତେନ ବଘାର। ତ ଆଜି ନିହାତି ଭାବେ ଆପଣମାନେ ଦଣ୍ଡ କଳାକାରକେ ଯେହେତୁ ପାଇଛୁ, ସେ ଦୂତୀ ଅଭିନୟ କରସନ୍, ତ ଇନ କୃଷ୍ଣ ନେନ, ତ ମୁଇଁ ସେଥିରେ ଗୁଟେ ଗୀତେ ଗାଇ ଦଉଛେଁ ଆପଣମାନଙ୍କୁ। ପହେଲା ଆଜି ଗାଉଛେଁ ଦଣ୍ଡ ଗୀତ, ମତେ ବି ବହୁତ ଭଲ ଲାଗ୍ସି ଦଣ୍ଡ ଗୀତ ଶୁନବାର୍ ଲାଗି। ତ କିଛି କିଛି ମୁଇଁ ତ ନାଇଁ ଗାଏ କେବେ, ଦଣ୍ଡ କଳାକାର ନାଇଁ ସେ, ବଟ୍ ଚେଷ୍ଟା କରମି ଆପଣଙ୍କୁ ପଦେ ଗାଇକି ଶୁନାମି, ଆଉ ଭାଇ ମୋ ସାଙ୍ଗେ ଗୀତ ପଦେ ଗାଇବେ। ମତେ ଆଣିଦେ, ଆଣିଦେ ମୋର୍ ଦୂତୀ, ନଳିନୀ ନନ୍ଦିନୀ ସେ ବି ଦୁମୁଖୀ ଗୋ। ମତେ ଆଣିଦେ, ଆଣିଦେ ମୋର୍ ଦୂତୀ, ମତେ ଆଣିଦେ, ଆଣିଦେ ମୋର୍ ଦୂତୀ, ନଳିନୀ ନନ୍ଦିନୀ ସେ ବି ଦୁମୁଖୀ ଗୋ। ମତେ ଆଣିଦେ, ଆଣିଦେ ମୋର୍ ଦୂତୀ। ଠିକ୍ ଅଛି, ଆଉ ଜିତେନ ଭାଇ ତାଙ୍କର ପରିଚୟ ଦେଇକରି ଗୁଟେ ଗୀତଟେ ଗାଇବେ, ଆପଣଙ୍କୁ ଶୁନାଏ। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ଜିତେନ୍ଦ୍ର ବଘାର, ମୋର୍ ଘର ହଉଛେ କଦଲୀପାଲି, ମୋର୍ ଗୁରୁ ହଉଛନ୍ ଦଣ୍ଡ ସମ୍ରାଟ ରସିକ ସାହୁ। ଆଉ ଆପଣମାନେ ତ ଜାନିଛନ୍, ମୁଇଁ ଜୟ ମା ରାମଚଣ୍ଡୀ ଦଣ୍ଡ ନୃତ୍ୟରେ ଦୂତୀ ଭୂମିକାରେ ଅଭିନୟ କରସି। ଯେହେତୁ ଆଜି ସୁଜିତ ଦାସ ସାଙ୍ଗେ ଭେଟ୍ ପଡ଼ିଛୁଁ, ସେ ନିଜେ କୃଷ୍ଣ ଭୂମିକାରେ ଅଭିନୟ କରୁଛନ୍ ମୋର୍ ସାଙ୍ଗେ, ବହୁତ ଖୁସ୍ ଲାଗୁଛେ। ତ ମୁଇଁ ଦୂତୀର୍ ଗୀତ ଗୁଟେ ଗାଉଛେଁ ତାହେଲେ ସୁଜିତ ଦା। ଠିକ୍ ଅଛେ ଭାଇ, ଶୁନ। ହଇ କି ବାପ ଧନ କଳାକାର ନୁ? ହଁ, ଦୂତୀ ସହି। ତାହେଲେ ତୁମେ ଯେନ୍ ତୁମର ମାଇଣ୍ଡ କଥା କହୁଛ ବାବୁ, ହଁ। ହେଟା କେଭେ ହେଲେ ନାଇଁ ପାରେ ଗୋ ପିଲା। ଯଦି ନାଇଁ ଆନିଦେବ ଦୂତୀ ସଜନୀ, ତମକୁ ଭଲ ଲାଗ୍ବା କେଁ? ମୁଇଁ ହେନ୍ତା ହଉଥିମି ଯେ। ବାବୁ ଗୋ, ହଁ। ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁନ ଗୋ ପିଲା। ହଁ। ହେ ମିଛେ ରାସ କେଲି କର ଆସ ଗୋ ସୁନା ନନ୍ଦର କୁମର। ହେ ରାଧାର ପୁରକେ ଲାଗୁଛେ ଡୋର ଗୋ ସୁନା ନନ୍ଦର କୁମର। ହେ ମିଛେ ରାସ କେଲି କର ଆସ ଗୋ ସୁନା ନନ୍ଦର କୁମର। ହେ ରାଧାର ପୁରକେ ଲାଗୁଛେ ଡୋର ଗୋ ସୁନା ନନ୍ଦର କୁମର। ନାଇଁ କର ହଟହଟା, ହେ ଲୁକାଚୁରା କଥା ଇଟା, ହେ ନାଇଁ କର ହଟହଟା, ହେ ଲୁକାଚୁରା କଥା ଇଟା। ହେ ତମକୁ ଜୁହାର, ହେ ତମକୁ ଜୁହାର ନଟ ନାଗର ହୋ, ସୁନା ନନ୍ଦର କୁମର। ହେ ରାଧାର ପୁରକେ ଲାଗୁଛେ ଡୋର ଗୋ, ସୁନା ନନ୍ଦର କୁମର। ବହୁତ ସୁନ୍ଦର ଗୀତଟେ ଭାଇ ଶୁଣାଲେ, ଆଉ ଦିଲକେ ଖୁସି ଲାଗଲା। ଆପଣମାନଙ୍କୁ ବି ଭଲ ଲାଗିଥିବା କମେଣ୍ଟ ମାଧ୍ୟମରେ ଜଣାବେ। ଆଉ କାଣା କହବାର୍ ଲାଗି ଚାହୁଁଛନ୍ ଭାଇକୁ ଟିକେ ପଚାରମା। ଆଉ କାଣା କହବାର୍ ଲାଗି ଭାଇ ଚାହୁଁଛ ଅଡିଏନ୍ସ ମାନଙ୍କୁ ଆପଣ? ଆଉ କାଣା କହେମି ସୁଜିତ ଦା, ଯେହେତୁ ତୁମେ କୃଷ୍ଣ ଭୂମିକାରେ କୃଷ୍ଣର ଗୀତ ଗାଇଛ, ତ ସେ କୃଷ୍ଣ ଭୂମିକାରେ ଡାଇରେକ୍ସନ ଟିକେ ଯିମା ଟିକେ। ତାହେଲେ ହଇ କି ବାପ ଧନ କଳାକାର ନୁ? ହଁ, ଦୂତୀ ସଜନୀ। ତୁମେ ଏଡ଼କି ଟିକେ ଅଛ ଆର୍ କାଁ ହେଲା ସେ ରାଧା, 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 ରାଧା ହେଇକରି ମରୁଛ ଗୋ ପିଲା? ଆଗୋ, ରାଧାକେ ଯେତେବେଲେ ଦେଖିଥିଛେଁ, ମୋର୍ ମନଟା ବାଇମିଛ ହେଇଯାଉଛେ। କେନ୍ତା ଲାଗୁଛେ ଗୋ ପିଲା? ଆଗୋ କହିଦେମି? ହେ, ଖୁଲି କରି କହ ଗୋ ବାବୁ। ହଁ ଗୋ, ଦୂତୀ ସଜନୀ। ଆଗୋ ଯାଇଥିଲା ପାନି, ରାଧା ଲହର ବନି, ଆଖିର୍ କୋଣେ ଦେଇ ଦେଲା ଇସାରା। ଆଗୋ ଯାଇଥିଲା ପାନି, ରାଧା ଲହର ବନି, ଆଖିର୍ କୋଣେ ଦେଇ ଦେଲା ଇସାରା। ତାର୍ ହସିନେ ଝରେ ମୁକୁତା, ଇସାରା ନେ କହୁଥିସି କଥା। ଉଲ୍ଟି କରି ଲେହେଟି ଦେଖଲା କରୁଛେ ତାକେ ସୁରୁତା। ଉଲ୍ଟି କରି ଲେହେଟି ଦେଖଲା କରୁଛେ ତାକେ ସୁରୁତା। ତ୍ରେତା ଯୁଗେ ସତ୍ କରିଥିଲା, ହଁ। ସତ୍ କରି ପାତାଲକେ ଗଲା। ହେତେ ବେଲେ ନାଇଁ ପଡ଼େ ଝୁମୁରା, ଝୁମୁରା, ଝୁମୁରା। ଯାଇଥିଲା ପାନି, ରାଧା ଲହର ବନି, ଆଖିର୍ କୋଣେ ଦେଇ ଦେଲା ଇସାରା। ସେ ଜୀବ ମୁଇଁ ପରମ, ଆମେ ତ ଗୁଟେ ଜୀବନ। ମୋର ଧେ ଚନ୍ଦ୍ରସେନା ହୋଇଅଛେ ଗୋ କରାବୁ ଆତ୍ମାର ମିଲନ। ଗୀତେ ରସେ ଲେଖିଛେ ରସିକ, ଚାଲିଗଲେ ଛୁଟୁଛେ ମହକ। କଦମ ତଲେ ଦେଇଦେଲା ଇସାରା, ଇସାରା, ଇସାରା। ଯାଇଥିଲା ପାନି, ରାଧା ଲହର ବନି, ଆଖିର୍ କୋଣେ ଦେଇଦେଲା ଇସାରା। ଯାଇଥିଲା ପାନି ରାଧା ଲହର ମନି, ଆଖିର୍ କନେ ଦେହି ଦେଲା ଇସାରା। ଇ ଗୀତଟା ଯେନ୍ଟା କି ଦଣ୍ଡ ସମ୍ରାଟ ରସିକ ସାହୁଙ୍କର ଗୀତ, ସେ ଲେଜେଣ୍ଡ କଳାକାର ଯେ କି ବ୍ରଜ କିଶୋର କେବିଲା ଗାଇଥିଲେ, ଆଉ ବହୁତ ଭଲ ଲାଗ୍ସି ଗୀତଟା। ଆଉ ଆପଣମାନେ ବି ଦଣ୍ଡରେ ଶୁନିଥିବେ, ଯେନ୍ଟା କି ପ୍ରେମ ଝରନ ଆତ୍ମା ମିଲନ ଦଣ୍ଡରେ ଗୀତଟା ଥିଲା। ସେ ଗୀତଟା ଆପଣମାନଙ୍କୁ ମୁଇଁ ଟିକେ ଶୁନେଇଦେଲି, ମତେ ବି ଭଲ ଲାଗ୍ସି, ଭାଇ ଯେହେତୁ ରିକ୍ୱେଷ୍ଟ କଲେ। ତ ନିହାତି ଭାବେ ଆପଣମାନେ ଆମକୁ କମେଣ୍ଟ ମାଧ୍ୟମରେ ଜଣାଇବେ, ଆଉ କେନ୍ତା ଲାଗଲା କାର୍ଯ୍ୟକ୍ରମଟା ନିହାତି ଭାବେ କହିବେ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ନିହାତି ଭାବେ ସମ୍ବଲପୁରୀ ଜଲବା ୟୁଟ୍ୟୁବ୍ ଚ୍ୟାନେଲ୍ ଦଣ୍ଡ କଳାକାରକେ ଆପଣମାନେ ବେଶୀ ଦେଖବାର୍ ଲାଗି ପାଏସନ୍, ଆଉ ଆପଣମାନେ ଏତେ ଭଲ ପାଇବାର ଦେଇଛନ୍, ଏନ୍ତା ସବୁଦିନ ଆମର ସମ୍ବଲପୁରୀ ଜଲବା ୟୁଟ୍ୟୁବ୍ ଚ୍ୟାନେଲ୍କେ ଭଲ ପାଇବାର ଦେଇଥାନ୍। ଜୁହାର।